ଅଲରାଇଟ୍, ତ ଆଜ୍ଞା ମାନେ ନମସ୍କାର, ମୋର୍ ନାଁ ହଉଛେ ପିଣ୍ଟୁ ବାବୁ, ଆପଣମାନେ ଦେଖୁଛନ୍ ସମ୍ବଲପୁରୀ ଭ୍ଲଗ୍। ତ ଆଜ୍ଞା ମାନେ, ଏବେ ଆମେ ଯାଉଛୁଁ ଫୁଲି ଝରନ୍, ଆଉ ଏବେ ବାଜୁଛେ 2, 2 ବାଜୁଛେ, ଆଉ ଆମେ ଏବେ ଫୁଲି ଝରନ୍ ଯାଉଛୁଁ, କେଥିର୍ ଲାଗି କି ଆମକେ ଭ୍ଲଗ୍ ବନାବାର ଅଛେ। ଆଉ ଭ୍ଲଗ୍ ବି ମାନେ ବହୁତ ଇଣ୍ଟରେଷ୍ଟିଂ ହେବା। ଆଜି ଆମେ ଯାଉଛୁଁ ତ, ଆଉ ଆମର୍ କ୍ୟାମେରାମ୍ୟାନ୍ ଗୋପୀ ଭାଇ ଆମର୍ ସାଙ୍ଗେ ଅଛନ୍, ତ ସେମାନକେ ବହୁତ ବହୁତ ଧନ୍ୟବାଦ ଦେବି। ଆଉ ଏବେ ଯିମା, ତ ଭିଡ଼ିଓକେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ ଯେତେ ଯେଟା ହଉଛେ ସବୁ କିଛି କରିଦେବେ, କେନ୍ଥିର୍ ଲାଗି କି ବହୁତ ମେହନତ ଲାଗୁଛେ। ଆଉ ଯିମା। I can show you what love is supposed to feel like. I can show you what love is supposed to be. I can show you what love is supposed to feel like. I can show you what love is supposed to be. ଅଲରାଇଟ୍, ତ ଆଜ୍ଞା ମାନେ ଆମେ ପହଞ୍ଚି ଯାଇଛୁଁ ଫୁଲି ଝରନ୍କେ, ଆଉ ଆପଣମାନେ ଗେଟ୍ ଦେଖି ପାରୁଥିବେ। ଆଉ ଆମେ ଭବାନୀପାଟଣାରେ ରହିଲୁ, ସେନେ ମାନେ ଛେବଲୁ 15 ମିନିଟ୍, ଆଉ ସେନେ କିଛି କିଛି ଖାଇଲୁ, ଆଉ ଏବେ ଆମେ ପହଞ୍ଚି ଯାଇଛୁଁ ଫୁଲି ଝରନ୍କେ। ଆଉ ଏବେ ଆମେ ଭିତରେ ଯିମା, ଆଉ ଭିତରେ ମାନେ ଯେକୌଣସି ଜିନିଷ୍ ବି ଅଛେ, ସବୁ କିଛି ଇ ଭ୍ଲଗ୍ରେ ଆପଣମାନକେ ଦେଖବାକେ ମିଲବା। ତ ନୂଆ ଆସିକିନା ଦେଖୁଛନ୍ ବୋଇଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଆଉ ଭିଡ଼ିଓ ଗୋଟେ ଲାଇକ୍ କରିଦେବେ, ଆଉ ଭିଡ଼ିଓର ତଲେ ଗୋଟେ କମେଣ୍ଟ କରିଦେବେ, ଆଉ ଇନଷ୍ଟାଗ୍ରାମ, ଫେସବୁକ୍ରେ ଫଲୋ କରି ପକାବେ, ଲିଙ୍କ୍ ଆପଣମାନକେ ଡିସ୍କ୍ରିପ୍ସନ୍ରେ ମିଲିଯିବା। ତ ଚାଲ ଭିତରେ ଜଲ୍ଦି ଜଲ୍ଦି ଯିମା ଆଉ ଦେଖମା। I can show you what love is supposed to feel like. I can show you what love is supposed to be. I can show you what love is supposed to feel like. I can show you what love is supposed to be. I can show you what love is supposed to feel like. I can show you what love is supposed to be. I can show you what love is supposed to feel like. I can show you what love is supposed to be. I can show you what love is supposed to feel like. I can show you what love is supposed to be. ତ ଆଜ୍ଞା ମାନେ ଆମେ ଅଛୁଁ ଏବେ ମାନେ ଉପରେ ଅଛୁଁ, ଯେନ୍ ଫୁଲି ଝରଣା ଅଛେ ତାର୍ ଉପରେ ଅଛୁଁ, ଆର୍ ତଲେ ନେ ଯେନ୍ ଅଛେ ପାଣି ଯାଉଛେ। ତ ପାଣି ଯାଉଛେ ତଲେ ନେ, ଆଉ ବହୁତ ଗୁଡ଼ା ସିଢ଼ି ଅଛେ, ଆମକେ ଉପରରୁ ତଲକେ ଯିବାକେ ପଡ଼ବା। ତଲେ ଗଲେ ମାନେ ଝରଣା ଆସୁଛେ, ପାଣି ପଡୁଛେ ତଲେ, ତ ସେ ସିନ୍ଟା ଦେଖବା ଲାଗି ବହୁତ ଭଲ୍ ଲାଗ୍ସି। ତ ସେନେ ଯିମା ଆଉ ଦେଖମା। I can show you what love is supposed to feel like. I can show you what love is supposed to be. ଫୁଲି ଝରନ୍ ଭବାନୀପାଟଣା ଆସିଥିଲୁ। ତ ଆମେ ଉପରରୁ ତଲେ ଆସିଯାଇଛୁଁ ଝରନ୍କେ। ତ ଆପଣମାନକେ ମୁଇଁ ଏବେ ନେଇକିନା ଝରନ୍ ଦେଖଉଛେଁ। ଆଉ ଭବାନୀପାଟଣାରୁ 13 କିଲୋମିଟର କି 15 କିଲୋମିଟର I think ପଡ଼ବା, ଆପଣମାନେ ଯଦି ଫୁଲି ଝରନ୍ ଆସବାକେ ଚାହୁଁଛନ୍ ବେଲେ। ତ ଏବେ ଝରନ୍କେ ପହଞ୍ଚିଛୁଁ, ତ ଝରନ୍କେ ନେଇକିନା ଆପଣମାନକେ ଦେଖଉଛେଁ। ଓକେ। I can show you what love's supposed to be. I can show you what love's supposed to feel like. I can show you what love's supposed to be. I can show you what love's supposed to feel like. I can show you what love's supposed to be. I can show you what love's supposed to feel like. I can show you what love's supposed to be. I can show you what love's supposed to feel like. I can show you what love's supposed to be. All right, ତ ଆଜ୍ଞା ମାନେ, ଫୁଲି ଝରନ୍ର ଯେନ୍ ଝରନ୍ ଥିଲା ଆପଣମାନକେ ଦେଖାଲି। ଆଉ ଫୁଲି ଝରନ୍ରେ ହେନ୍ତି କିଛି ନେଇ ନେ, ବହୁତ ଭଲ୍ ଅଛେ, ଲେକିନ୍ ବେଶୀ ସିନେମାଟିକ୍ ମାନେ ଜାଗା ମାନେ କିଛି ନେଇ ନେ। ସିଢ଼ି ଲାଗିଛେ, ତଲେ ନେ ଝରନ୍ ଅଛେ, ଆଉ ବସବା ଉଠବା ଜାଗା ଟିକେ ଟିକେ ଅଛେ। ଆଉ ତଲେ ବି ଅଛେ ଯେ ଯେନ୍ ଝରଣାର ପାଣି ଆସୁଛେ, ସେଟା ଡାଇରେକ୍ଟ ତଲେ ଯାଉଛେ, ତ ସେଟା ଏକା ଅଛେ ତଲେ। ଆଉ ଆମକେ ଟିକେଟ୍ କେତେ ଟଙ୍କା ନେଲା? ଟିକେଟ୍ ଆମକେ 75 ଟଙ୍କା ନେଇଛେ ଟିକେଟ୍ଟା, ଦେଖି ପାରୁଥିବେ। ଆଉ ଭଲ୍ ଲାଗଲା ଆସିକିନା, ବହୁତ ଦିନରୁ ମାନେ ମୋର୍ ଫାର୍ଷ୍ଟ ଟାଇମ୍ ଆସଲି ମୁଇଁ ଇନେ। ଆଉ ବହୁତ ବହୁତ ଧନ୍ୟବାଦ ଆମର୍ ଗୋପୀ ଭାଇ, ଆମର୍ କ୍ୟାମେରାମ୍ୟାନ୍, ଯେ ଆମକେ ଏତେ ସାଥ୍ ଦେଲେ, ବହୁତ ବହୁତ ଧନ୍ୟବାଦ। ଆଉ DSLRର ବ୍ୟାଟେରୀ ଏକଦମ୍ ମାନେ ଖତମ୍ ହେବା ଲାଗି ଯାଉଛେ, ତ ସେଥିର୍ ଲାଗି ଏକା ମୁଇଁ ଇଟା ଆଉଟ୍ରୋ ସୁଟ୍ କରୁଛେଁ। ଆଉ ଆଶା କରୁଛେଁ କି ଭିଡ଼ିଓଟା ଆପଣମାନକେ ବହୁତ ଭଲ୍ ଲାଗିଥିବା। ଭଲ୍ ଲାଗିଛେ ବେଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ତ ଆଜ୍ଞା ମାନେ, ଭେଟ ହେମା ନେକ୍ସଟ ଭିଡ଼ିଓରେ, ତେବେ ତକ୍ ଟିଲ୍ ଦେନ୍ ଗୁଡ୍ ବାଏ, ଜୟ ମା ସମଲେଇ।